ଆଜି ଏନ୍ତା କାଣା କାମ୍ ହେଲା ଯେ ମୋର୍ ମା ମୋକେ ସକାଲ ସକାଲ ଜଲଦି ଉଠେ ପକାଲା। ଶୁଇକିନା ଉଠି ପକାଲି, ସେନ୍ତା ସାଙ୍ଗେ ସାଙ୍ଗେ ଗଲି ମୁଇଁ, ବ୍ରଶ ଧରଲି ଆରୁ ମୋର୍ ସାଙ୍ଗେ ସାଙ୍ଗେ ଦୁଇ ମାଇ ପିଲା ଝୁମରି ଝୁମରି ଆଏସନ୍ ଭଟାକେ। ଯେନ୍ତା ଦୁଇ ମାଇ ପିଲା ଆଏସନ୍ ଭଟାକେ, ସେନ୍ତା ଦୁଇ ଲୋକର୍ ଝୁମରା ନାଇଁ ଛାଡ଼ିତେ। ତାହେଲେ ଏବେ ବି ଆଲସି ଆଲସି ଇଆଡ଼େ ସିଆଡ଼େ ହେଇକିନା ସେ ଲୋକ୍ ବସା ଉଠା କରୁଥିସନ୍। ତାପରେ ମୁଇଁ ପଲେଇ ଆଇସି ପାନ୍ ଛିନବା ଲାଗି, ପାନ୍ ଛିନି କରି ସାଙ୍ଗେ ସାଙ୍ଗେ ଗାଧବା ଲାଗି ବାହାରି ଯାଇସି। ତାପରେ ସାଙ୍ଗେ ସାଙ୍ଗେ ଗାଧା ଗୁଧି କରି ପଲେଇ ଆଇସି ଘରକେ। ଘରକେ ପଲେଇ ଆସଲା ପରେ ବି ମୋର୍ ମା ମୋର୍ ଲଛୁଟା ଏବେ ତକ୍ ବି କାମ୍ ସରବାଟା ଅସମ୍ଭବ। ତାପରେ ମୁଇଁ ଯାଇସି ଫଟାଫଟ ପୂଜା କରବା ଲାଗି। ଯେନ୍ତା ପୂଜା ପାଠ ଖତମ କରସି। ପୂଜା ପାଠ ଖତମ କରିକିନା ମୁଇଁ ପଲେଇ ଆଇସି ରେଡି ହେବା ଲାଗି। ପୁରା ରେଡି ହେଇକିନା ଫଟାଫଟ ସେଣ୍ଟ ଟିକେ ମାରାମୁରି କରିକିନା ପୁରା କପଡ଼ା ଲତା ପିନ୍ଧିକିନା ଫଟାଫଟ ଫଟାଫଟ ଯେନ୍ତା ପଲେଇ ଆଇସି ମୁଇଁ, ସେନ୍ତା ମୋର୍ ମା କହେସି, "ଆଜି କାଣା ଥିଲା ଜାନଲୁ କାଁ?" ବୋଲି। ଏକ୍ଚୁଆଲି କାଣା କି ଆଜି ଥିଲା ମଙ୍ଗଳବାର। ମଙ୍ଗଳବାର ଦିନେ ଆମ ଘରେ ଏନି ଟାଇମ୍ ମଙ୍ଗଳବାରକେ ମଙ୍ଗଳବାର ହନୁମାନ ପୂଜା କରାଯାଏସି। ସେଥିର୍ଲାଗି ବୋଲିକିନା ମୋର୍ ମା ଆଜି ଜଲଦି ଜଲଦି। ତାପରେ ମୁଇଁ ଫଟାଫଟ ପଲେଇ ଆଇସି ଦୁକାନ। ଦୁକାନ ପହଞ୍ଚିଲା ପରେ ଦୁଇଟା ବିସ୍କେଟ, ଗୋଟେ ଗୁଡସ୍ ପ୍ୟାକେଟ ଧରିକିନା ପଲେଇ ଆଇସି ଫଟାଫଟ ଘର। ତ ଏଇଟା ଥିଲା ମୋର୍ ଡେଲିର mini vlog. Bye bye, take care.